तो नमस्ते, तो हमें आइछୁଁ अभी फिर ମହୁଲ ବେଟି ଆଇଛୁଁ। और देखिए, ମହୁଲ ସବକେ ବେଟି ପକାଲନ, ଆଜ୍ ଆଖରି ଲାଷ୍ଟ ଥିଲା। देखिए, मतलब ରୋଡ ତର ତର ଗିରିଛେ ବସ୍, ଆଉ ନା ଗିରି କେହନି ଫାଲ୍। और ଇ ଖେତ୍ ଫାଲ୍ ଟିକେ ଟିକେ ଗିରିଥିବା। ତ ଏତ୍କି କେ ବିନି କରି ଆମେ ଘର୍ ଯିମୁ। ତ ଟିକେ ମତେ ଦେଖ, ଆମେ ଟିକେ କେନ୍ତା ମେହନତ କରସୁଁ ଯେ ତମକୁ ଦେଖେଇ ନଉଛୁଁ ଟିକେ। କେତେ ସାରା ମହୁଲ ଗିରିଛେ ଇଦେ। और ଇ ଫାଲ୍ ଦେଖ, ଇଦେ ବିନୁଛନ୍ ଅଭି। ତ ଏ ରୋଡ ଫାଲ୍ ଅବକା ଗିରିଛେ और ଇ ସାଇଡ୍ ଫାଲ୍ ବି ଗିରିଥିବା। ଏ ଦେଖ, ଇ ଫାଲ୍ ବି ଗିରିଛେ। ଏ ଦେଖ, ଏଦେ ଧାନ ଫାଲ୍। ଆଉ ସେ ଭୁତକା ଫାଲ୍ ଗିରିଛେ କହୁଛେ, ସମ୍ ହେଇଛେ କହୁଛେ, ଆଉ ଗାଲି ଦଉଛେ। ତ କେନ୍ତା କର୍ମା ଯେ ଦେଖ, ତୁମେ ମାନେ ଜଳେ ଆଇବ। ଏ ଦେଖ, ଯା ତ ବେଟବୁ କହୁଛେ, ଆଉ କେନ୍ତା କର୍ମା? ଏ ଦେଖ, ମହୁଲ ଭୁତକା ଥି ଗିରିଛେ, କଣ୍ଟା ଗଦା ଥି ଦେ। ତ ଏଟା କେନ୍ତା ଜୁଏ ଧରାସୁ ଇଫା? ଭୁତକା ଥି ଗିରିଛେ ତ ଏଟାକେ ବିନା ନା ଯାଏ। ତେ କାଣା କର, କଣ୍ଟା ମଣ୍ଟା ଥି ବିନମା ତେକରେ ସତା। ଆଉ ଏ ଫାଲ୍ ଦେଖ, ପୋଟ ମହୁଲ ଗିରିଛେ। और ଇ ତଲ୍ ଫାଲ୍ ବି ଗିରି ନେଇଛେ ହୋ, ପୋଟ ମହୁଲ ଗିରିଛେ। କାଣା କରବ, ଲେକିନ୍ ସୁଖସି କେଲେ କମ୍ ହେଇଯାଏସି। କଣ୍ଟା ଭିତରେ କେନ୍ତା ବିନମି କହୁଛେ, ତ କଣ୍ଟା ଭିତରେ ବିନି ବୁନା ନା ବନେ ହୋ, ଠିକ୍ କହୁଛେ। ତ ଏଇ ଫାଲ୍ ଦେଖ ତ କେନ୍ତା ଗିରିଛେ ଯେ, ଭେକ୍ ଛେକ୍ ଭେକ୍ ଛେକ୍ କରି ଗିରିଛେ ସବଟା। ଜୁଏ ଧରେ ନେବ ସେଦିନ ଲେ କହୁଥିଲା ହୋ, କେନ୍ତା କର୍ମା ଆଉ। ତ ଦେଖ, ଏତ୍କି ଦୂର ଲମ୍ବା ଗିରିଛେ। ଆଉ ଏଦେ ଦେଖ, ଏଦେ ଇଥି ଅଧା ଟୁପଲି ହେଲାନ, ଆଉ ତାର ବାଦ ଇଥି ଦେଖ, ଇଥି ଟିକେ ବନେ ଗୁଡ଼ା ହେଇଗଲାନ। ଆଉ ଗିରସି ଥୋଡ଼େ ମୋଡ଼େ ହେଇଯାଏସି, ଗୁଡ଼ାକୁ ଭାଙ୍ଗଲା ହେଇଯାଏସି। ଇ ଫାଲ୍ ଦେଖ, ଏଦେ ଲମ୍ବା ଲମ୍ବା ଦାଁତ ବାଲା। ଆଉ ଟିକେ ମତାଲ ଅଛେ ହୋ, ବିନମୁ ତାହା ଘର ଭାଗମୁ ଟିକେ ମତାଲ ଥି। ତାହା ହେଲା ତାର ବାଦ। ତ हमर वीडियो କେ ଦେଖସ ତ ଲାଇକ୍ ବି କରିନେବ और ସବସ୍କ୍ରାଇବ୍ ବି କରିନେବ। ତୁମେ ଦେଖସ ଭିଡ଼ିଓ କେ ଲାଇକ୍ ବି ନାଇଁ କର और ସବସ୍କ୍ରାଇବ୍ ବି ନାଇଁ କର, ହେନ୍ତେ ପଲେଇ ଆସ ତୁମେ। ଏ ଦେଖ, ଏତ୍କି ଧଲେ ଗିରିଛେ। ଦେଖ, ଟିକେ ମତଲ ବାଞ୍ଚିଛେ, ଏତ୍କିଟା ଆହା ଫାଲ୍ ବାଞ୍ଚିଛେ। ତ ଦେଖ, ହେଦେ ମୁଇଁ ନୂଆ ଚପଲ କାଲ୍ ଘିନିଛେଁ, 40-50 ରୁପିଆ ଥି ଘିନିଛେଁ ନୂଆ ଚପଲ ଗୁଟେ। और ହେ ଚପଲ ପୁରା ଟୁଟି ଯାଇଥିଲା, ତମକୁ କାଲ୍ ଦେଖେଇଥିଲି କି ନି, ଆଜ୍ ନୂଆ ଚପଲ ଗୁଟେ ଘିନି ପକେଇଛେଁ, ଦେଖ ଏଦେ। ଲେ ଦେଖ, ନୂଆ ଚପଲ ଗୁଟେ ଘିନିଛେଁ ମୁଇଁ। ତ ଇ ଚପଲ ଥି କାମ୍ ଚଲୁଛେ ଆଉ ମହୁଲ ଥି ହିଁ ବସି ନେଇଛେଁ। ତ हमर ବ୍ଲଗ୍ ଥି ବସ୍ ଏତ୍କି ହୋ, ନେକ୍ସଟ ବ୍ଲଗ୍ କେ ବଢ଼ିଆ ଭିଡ଼ିଓ ଥି ମିଲମା। ତ।